ଗୁଡ୍ ମର୍ନିଂ, ହର୍ ହର୍ ମହାଦେବ୍, ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜ୍ ଫିର୍ ଗୁଟେ ସୁନ୍ଦର ସକାଲକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ତ ମୁଇଁ ପଲେଇ ଆସ୍ଲି ଛତ୍ ଉପର୍, ଆର୍ ଖେତ୍କେ ଯାଇକରି ଆସ୍ଲେ କିଛି କରବାକେ ବିଲକୁଲ୍ ବି ମନ୍ ନାଇଁ ଲାଗେ ଜାନିଛ। ଫିର୍ ବି ରନ୍ଧା ବଢ଼ା କରବାର୍ ସକାଲୁ ତ ବିଲକୁଲ୍ ଏନର୍ଜି ନାଇଁ ବଚବା ଯେ ସକାଲୁ ଉଠବାକେ ଇଚ୍ଛା ଲାଗ୍ବା। ତ ଗାଧା ବୁଡ଼ା କର୍ମି ଇଛନ୍, ହେଥିର୍ ଲାଗି ସ୍କାର୍ଫ କିନି କାଲି ନନୀକେ କହେଲି କପଡ଼ାଟା ଘିଚି ଦେବ ବୋଲିକରି। ଆମେ ଖେତ୍କେ ଯାଇଥିନୁ ବେଲକେ ପାଏନ୍ ମାରଲା କିନି, ତ ଇଟା ସ୍କାର୍ଫ ଗୁଟେ ଛାଡ଼ି ହେଇଯାଇଥିଲା, ତ ସେଟାକେ ମୁଇଁ ଇଟା ଆନି ଆସିଥିଲି। ଆରୁ ଏବେ ଯାଏସି ମୁଇଁ ଗାଧମି, ଆରୁ ଆଜ୍ ମୋର୍ ମାନେ ବାଲ୍ରେ ଟିକେ ହେୟାର୍ କେୟାର୍ କରବାର୍ ଅଛି, ମାନେ ମୁଡ୍ ଛଡ଼ାବାର୍ ଅଛି। ଯେନ୍ ଦିନ କି ଟୁକିଲ୍ ମାନେ ଏକ୍ସଟ୍ରା ହିଁ ସୁନ୍ଦରୀ ଦିଶସନ୍ ହେନ୍ତା ବୋଲିକରି ଇନଷ୍ଟାଗ୍ରାମରେ କହେସି, ଲେକିନ୍ ଟୁକିଲ୍ ମାନେ ସବୁଦିନ୍ ହିଁ ସୁନ୍ଦରୀ ଦିଶସନ୍, ସେଟା ଇନଷ୍ଟାଗ୍ରାମ କେନ୍ତା ନାଇଁ ଜାନେ ବୋଲସି। ତ ଇନ କିନି ମୁଇଁ ପହଲା ଇଟା ପାଲ୍କେ ଖସରେ ଦେଲି। ପାଲ୍କେ ଖସରେ ଦେଇ ସାରଲା ପରେ ଚୁଆଁ ଶାଲ୍ର କିଛିଟା କାମ୍ ଥିଲା, ଯେନ୍ତା କି ଧରିନିଅ ଆମର ଚୁଆଁ ଶାଲ୍କେ ସଫା କରବାଟା, ତାପରେ ଶାଗ୍ ତୁନ୍ ଯାହା ବି ଖରାପ୍ ଭଲ୍ ସବୁକେ ସକଲିବାରଟା, ଇ ସବୁ କାମରେ କିନି 10 ବାଜି ହିଁ ଯାଏସି। ତ ଇନ କିନି କିଛିଟା ଜିନିଷ୍ ରଖା ହେଇଥିଲା, ମାନେ କଦଲୀ କେତେଟା, ସିମଲା ମରିଚ୍, ତାପରେ ଏନ୍ତା ସବୁ ଜିନିଷ୍ ମାନେ ବାହାରେ କିନି ମିର୍ଚା ମନକେ ବି ଗଦେଇ ଦେଇକରି ପଲେଇଛନ୍, ସେଟା ମନକେ ଏବେ ମୁଇଁ ଭିତରେ ନେଇକରି ରଖି ଦଉଛେଁ। ଆରୁ ଏଟା ବାହାରେ ଯଦି ଥିବା ବେଲେ କିନି ହେନ୍ତା ତ ଦେଖ ସବୁ ଲୋକ୍ ନି ହେଇଯାଏସନ୍, ଆମର୍ ଜିନିଷ୍ ସବକେ ଉଫଲିଆ ମାଲି ଲାଗ୍ସି। ବାକି ଛାଡ଼ ସେ ସବୁ କଥା, ଏଟା ବାହାରେ ନାଇଁ ଥ, ଏଟା ଧୁଆ ଧୁଇ କର୍ମି ବେନିଆ ଭିତର୍ ଆଡ଼େ ରଖି ଦଉଛେଁ। ଯାହାର ଘରେ ବେପାର କରୁଛେ ସେ ଘରେ ହିଁ ଜାନବା ଯେ ତାର୍ ଘରେ କେନ୍ ଲକେ ଶାଗ୍ ତୁନ୍, କେନ୍ ଲକେ କେରେଟ୍, ତାର୍ ମାନେ ଘର୍ ସାରା ଇ ଜିନିଷଟା ହିଁ ହେଇଥିସି। ଦୁକାନ୍ ବାଲା ଘର୍ ତି ଯେନ୍ତା କୁରକୁରି ଜରିର କମି ନାଇଁ ଥାଏ, ଆମର୍ ଘର୍ ତି ହେନ୍ତା ତୁନ୍ ଶାଗ୍ କେରେଟ୍ର କମି ନାଇଁ ଥାଏ। ତାରପରେ କିନି ମୁଇଁ କାଣା କଲି, ଇଟା ପାଏନ୍ ଛିନି ଛିନି କରିକିନି ସବୁକେ ପହେଲା ଧୁଇ ଦେସି, ତାପରେ ଖୁରିନା ମାଞ୍ଜମି, ତାପରେ ଗଧା ଗୁଧି କର୍ମି। ଚୁଆଁ ଶାଲେ କିନି ସବୁଦିନ୍ ସେ ଅବସ୍ଥା କେଚରା, ତାପରେ ଶାଗ୍ ତୁନ୍ରଟା ବଲ ତ ଗଛର୍ ପତର୍ ମାନେ ପଡୁଛେ, ହେଥିର୍ ଲାଗି ସବୁଦିନ୍ ଆମକେ ଧୁଇବାର୍ ଲାଗି, ବନ୍ଧାବାର୍ ଲାଗି ପଡ୍ସି। ମୁଇଁ ତ ଦୁଆର୍ ଦୁଆର୍କେ ବନ୍ଧାସି, ଚୁଆଁ ଶାଲ୍ ବାଟେ ତାର୍ ଆଈ ଆସିକରି ବନ୍ଧେଇ ଦେସନ୍, ନାଇଁ ହେଲେ ନାଇଁ ବନ୍ଧାବେ ବେଲେ ବି ଆମେ ଏନ୍ତା ପାଏନ୍ ପୁନା ରୁକି ଦେଇ କରିକିନି ଧୁଇ ଦେସୁଁ, ବେର୍ ଆଡ଼େ ପଲେଇ ଯାଏସି। ତ ବାକି ବେଶୀ ପାଏନ୍ ଅଷାଢ଼ ମାସ ଦିନେ ରୁକି ବି ନାଇଁ ହୁଏ। ଏନ୍ତା ତ ଏବେ ନନୀ ଘରେ କମଉଛନ୍ ବଲିକରି ଏନ୍ତା କରି ପାଏନ୍ ରୁକୁଛୁଁ ବଲ ତ, ଲେକିନ୍ ଯେନ୍ଟା ଖେତ୍ ମାଲିକ୍ ଘରେ ଯେତେବେଲେ ଇଏ କରୁଥିଲେ କିନି ହେତେବେଲେ ଗୁଏଲ୍ ଦଉଥିଲେ ଯେ ତମେ ଘରେ ଏତେ ପାଏନ୍ ନାଇଁ ରୁକ ବଲିକରି, ତ ହେତେବେଲେ ଆମେ ଏତ୍କି ନାଇଁ ବି ରୁକୁଥାଇ, ସତ୍ କହେଲେ ହେବା। ଗୁଟେ କଥା କହେମି, ସଭେ ଖରାପ୍ ନାଇଁ ଭାବ, ବାକି ଇଟା ସତ୍ ଏ। ନୂଆ ନୂଆ ମେହେଜି ହଉ କି ଜିନିଷ୍, ସବୁ ପହେଲା ପହେଲା ହିଁ ଭଲ୍ ଲାଗ୍ସି। ଟିକେ ଜୁନା ହେଲା ପରେ କିନି ସବୁ ରଙ୍ଗ ଢଙ୍ଗ ଜାନି ହେଇଯାଏସି। ଇଟା ସବୁ ମୁନୁଷ୍ ମାନକର୍ କହେବାର୍ ଜିନିଷ୍ ତ, ବାକି ମେହେଜି ମାନେ କିନି ଆର୍ ଟିକେ ଟିକେ କରି ଚାଲାକ୍ ହେଇଯାଏସନ୍ ଆର୍ ମୁନୁଷ୍ ମାନକେ ଭକୁଆ ବନାସନ୍। ତ ସତ୍ କହେମି ବେଲେ କିନି କିଛିଟା ଥିସନ୍ ଯେ କିନି ସେମାନକେ ରୋକ୍ ଠୋକ୍ କି ଧର ଇ ଜିନିଷଟା ନାଇଁ କରବାର୍ କଥା, ସେ ଜିନିଷଟା ନାଇଁ କରବାର୍ କଥା, କି ଇ ଜିନିଷଟା ନାଇଁ କର, ହେ ଜିନିଷଟା ନାଇଁ କର ବୋଲିକରି କହେବ କିନି, ସେତେବେଲକେ ସେ ମଣିଷଟାକେ ଖରାପ୍ ହିଁ ଲାଗ୍ସି। ଆର୍ ଇ ମାନେ ଯେନ୍ତା କହେସନ୍ କିନି, ମାନେ ମତେ କିନି ନେଇକରି କହେସନ୍ ଯେ ମୁଇଁ ତତେ ବିହା ହେଇକରି ପସ୍ତେ ହଉଛେଁ। ସତ୍ କହେବାକେ ଗଲେ କିଏ ପସ୍ତେ ହେବାର୍ କଥା କହ ତ ଘାଏ? ମାନେ ମଣିଷଟା କିନି ନିଜକେ ନିଜ୍ କାଣା ଭାବସନ୍ ଭଗବାନ୍ ଜାନେ, ମାନେ ସେ ସେହେନସା ରଜା ଭାବୁଥିବେ ନିଜକେ ନିଜ୍ ଯାହା ଲାଗୁଛେ। ପହଲା ପହଲା ତ ସବକେ ହିଁ ଭଲ୍ ଲାଗ୍ସି, ଆରୁ ନୂଆ ନୂଆ ଯେନ୍ ନାଇଁ କେଁ, ହଁ, ମୁହୁଁରୁ ଯେନ୍ ମେହେଜି ମାନକର୍ କଥା ନାଇଁ ବାହାରୁଥାଏ ନି, ହେ ଜିନିଷଟା ଦେଖିକରି କିନି ମୋର୍ ମନୁ ଠକେ ପଡ଼ିଗଲେ ଆର୍ ମତେ ବିହା ହେଇ ପକାଲେ। ଇଛନ୍ ଯେନ୍ ମୋର୍ ହାତେ ଡେଙ୍ଗର୍ ଜିଭ୍ ବାହାରୁଛେ କିନି, ସେତେବେଲକେ ଦେଖିକରି ମୋର୍ ଥୁତନା, ସେତେବେଲକେ କିନି ବିଚରାଟା ଭାବୁଛନ୍, ଇ ହୁଁ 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 କରି କରି କଥା ହଉଥିଲା ଯେନ୍ ଟୁକିଲଟା, ଇ ବତରେ ଭାଷଣ ଯେନ୍ ଦଉଛେ, ଆର୍ ଇ ବତରେ ଯେନ୍ ନନ୍ ଷ୍ଟପ୍ 1 ଘଣ୍ଟା ତକ୍ ଭାଷଣ ଦେସି, ମୋର୍ କାନୁ ରୁଧିର୍ ବାହାର୍ କଲା ବାଗି। ତ ଇ ମଣିଷଟାକେ ମୁଇଁ ବିହା କାଏଁ ହେଇକରି ପସ୍ତେ ହଉଛେଁ କି ନାଇଁ ହଉଛେଁ, କେନ୍ତା ନାଇଁ ଭାବବେ କହ? ତ ହେୟାର୍ ମାସ୍କ ମୁଇଁ ଯେନ୍ଟା ବି ବନାସି, ଇଟା କିନି ପହଲା ତ ଡେଣ୍ଡ୍ରଫ୍ ଖତମ୍ କରସି। ଏକ୍ଚୁଆଲି ମୁଇଁ ଇଟାରୁ ବହୁତ ଭଲ୍ ରିଜଲ୍ଟ ପାଇଛେଁ, ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଆଜ୍ ଫିର୍ ଥରେ ବତଉଛେଁ। ତାର୍ପରେ କିନି ଇଟାରୁ କିନି ବାଲ୍ ବି ସ୍ମୁଥ୍ ହେସି। ମୋର୍ ଯେନ୍ ଡ୍ରାଏ ଡ୍ରାଏ ନାଇଁ ହଉଥିଲା କେଁ, ପୁରା ଫାଟ୍ଲା ଫାଟ୍ଲା ବାଗି ହଉଥିଲା ବାଲ୍, ତ ସେଟା ବି ଟିକେ ଭଲ୍ ହେଇଛେ। ଇଟାରୁ ଦୁଇ ତିନ୍ ଥର୍ ଯେନ୍ ଲଗାଲା ଭିତରେ ମତେ ଭଲ୍ ରିଜଲ୍ଟ ମିଲିଛେ, ହେଥିର୍ ଲାଗି ବି ବତଉଛେଁ। ତାର୍ ସାଙ୍ଗେ ସାଙ୍ଗେ କିନି ଉଖେନ୍ ଯଦି ତମର୍ ଥି ହଉଛେ, ଉଖେନ୍ ବି ଚିଟାପଟ୍ ମରିଯିବା, ସେଟା ବି ଲିମ୍ପିତା ଖାଇକରି, ଯେନ୍ତା କି ମୋର୍ ମୁନୁଷର୍ ଜୀବନ୍ ଥି ମୁଇଁ ଆସିକରି କରିଦେଇଛେଁ। ଇମନ୍କେ କିନି ଲାଗୁଥିଲା ଯେ କିନି ମୋର୍ ମୁହଁରେ ଜୁବାନ୍ ନାଇଁ ନା, ମୁଇଁ କିଛି କହେ ନାଇଁ, ମୁଇଁ ବରଷ୍ ଗୁଟେ ତ କିଛି କହୁ ବି ନାଇଁ ଥାଏ। ଧୀରେ ଧୀରେ ଯେତେବେଲେ କିନି ମୋର୍ ଅସଲିୟତ୍ ଜାନ୍ଲେ, ଆର୍ ହେତେବେଲ୍କେନୁ କିନି ନାଇଁ କହରେ ବାବୁ, ଏ ଲୋକ୍ ବିଚରା ପସ୍ତେଇ ହେଇ ଏକା ମରୁଛନ୍ ଯେ ମୁଇଁ କାଏଁ ଯେ ବିହା ହେନି ବୋଲି। ବାକି କ୍ୟା କରବ କହ? ପହେଲା ପହେଲା ତ ସଭେ ଟୁକିଲ୍ ମାନେ ହିଁ ହେନ୍ତା ଥିସନ୍, ଲେକିନ୍ ଯେତେବେଲେ କିନି ସବକର୍ ରଙ୍ଗ ଢଙ୍ଗ ଜାନି ହେସି, ତାର୍ ପରେ ଯାଇକରି ଧୀରେ ଧୀରେ କରି ବଦଲିସନ୍। ମୁଇଁ ତ ମୋର୍ ମା ଘର୍ ଥି ହୁଁ ହୁଁ ହଁ ହଁ କରି କରି ହିଁ କଥା ହଉଥିଲି, ଲେକିନ୍ ଇନକେ ଆସ୍ଲା ପରେ ଇଟା ଶାଶ୍ ଘରର୍ ସବ୍ ଚାଲି ଚଲନ୍ ଶିଖିଛେଁ ବାବୁ, କଥା ହେବାର୍, ଭାଷଣ ଦେବାର୍, ଆରୁ ଲୋକକେ ଏତେ ମାନେ କାନର୍ ରୁଧିର୍ ବାହାର୍ କରବାର୍, ସତ୍ କହେମି ବେଲେ ହେବା। ତ ସେତେବେଲେ କିନି ମୁଇଁ କିଛି ନାଇଁ କହୁଥିଲି ବେଲକେ ମାନେ ବିଚରାଟା, ଓ ବଡ଼ା ସୁନ୍ଦରଟା ରେ, ଗାଏ ବାଗିଟା। ସେ ଗାଏ ବାଗିଟା ଏ ମୁଇଁ, ବାକି ମାର୍ରି ଗାଏ କି ସୁନ୍ଦର ଗାଏ ଯେ ହେଟା ତ ନାଇଁ ଜାନେ ନା ବାବୁ ସେ ଲୋକଟା। ତ ହେନ୍ତା ବୋଲି। ବାକି ସତ୍ କଥା କହେବ, କାହାର୍ ଜିନ୍ଦଗି ଝଣ୍ଡ ହେଇଛେ କହ ତ? ମୋର୍ ଯଦି ହେଇଛେ, ମୁଇଁ ତ ସାମ୍ନା ବାଲାର୍ କର୍ମି ଏଖା କର୍ମି। ତ ପହେଲା ପହେଲା ଯେନ୍ତା କିନି ଲୋକର୍ ବହ ଉଠକେ ଦେଖିକରି ଆମେ ଭାବସୁଁ ଯେ କିନି ହଁ, ଦେଖ, 4 ବଜାରୁ ଉଠିକରି କାମ୍ କରୁଛେ, କେତେ ବଢ଼ିଆ, କେତେ ସୁନ୍ଦରୀ ଦିଶସି, ଭଟାର୍ କବାର୍ ବି ଜାନ୍ସି, ଘରର୍ କବାର୍ ବି ଜାନ୍ସି। ତାର୍ ପରେ ଧୀରେ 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 ଆମେ ତାର୍ ଅସଲିୟତ୍ ଯେନ୍ତା ନାଇଁ ଜାନ୍ସୁଁ କେଁ, ହେନ୍ତା ଆମର୍ ବି ଜୀବନ୍ କିନି ଧୀରେ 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 ଖାତା ବାଗି ଖୁଲତେଲ୍ ଯାଏସି। ସାମ୍ନା ବାଲା ଆମକେ ଯେନ୍ତା ଜାନତେଲ୍ ଯାଏସି, ଆମେ ସେନ୍ତା ବାଗି ବନତେଲ୍ ଯାଏସୁଁ। ତ ପହେଲା ପହେଲା କାହା ଘରେ କନିଆ ଗୁଟେ ଆଇଛନ୍ ବଏଲେ କିନି ଆମେ କିନି ବୁଆ ତାର୍ ବହ କେନ୍ତା ଦିଶସି ରେ, କେନ୍ ଗୁଟେ ସୁନ୍ଦରୀଟା ବୋଲିକରି କହେଲେ ମୁଇଁ ବି ଘାଏ ଦେଖତି ବେଲେ ଗୁଟେ ମନ୍ ଭିତରୁ ଇଚ୍ଛା ନାଇଁ ହେସି କେଁ କହ? ପହେଲା ପହେଲା ଜିନିଷ୍ଟେ ଆନବ, କେତେ ଯତନ୍ କରି ରଖୁଥିବ, ଡେଲି ଡେଲି ପୁଛା ପୁଛି, ସଫା ସୁଫି, ଓ ନାଇଁ କହ ନା ସେଟାକେ। ଇଟା ହିଁ ଆମର୍ ଜିନ୍ଦଗିରେ ସବୁ ଏ ବାଗି ଲାଗୁଥିବା। ନୂଆ ନୂଆ ଘର୍ ଗୁଟେ ବନେଇ ଦେଇଛ, ଡେଲି ସେଟାକେ ଚକାଚକ୍ କରୁଥିବ, ଟିକେ ମଇଲା ଲାଗବାର୍ ତାକେ, 4-5 ବର୍ଷ ଗଲା, ତାର୍ ପରେ ସେ ଘର୍ ଯେନ୍ତା ବି ପଡ଼ିଥିବ, ଆର୍ ସେ ବତର ଆମେ ସଫା ସୁଫି, ଚିକନ୍ ଚାକନ୍ କରୁଥିସୁଁ କେଁ କହ? ପହେଲା ପହେଲା ସବୁ ଜିନିଷ୍ଟା ଭଲ୍ ଲାଗ୍ସି। ପହେଲା ପହେଲା ତ ଆମର୍ ମୁନୁଷ୍ର ହରକତ୍ ମାନେ ବି ଆମ୍କେ ଭଲ୍ ହିଁ ଲାଗ୍ସି। ଆର୍ ପହେଲା ପହେଲା କିନି ଆମ୍କେ ଦେଖିକରି ସେମାନଙ୍କର୍ ମନ୍ ଭିତରେ କିନି ଏତେ ସୁନ୍ଦରୀ ମେହେଜିଟେ, ଏତେ ଗୁଣକାରୀ ମେହେଜିଟେ, ମୁଇଁ କାହିଁରୁ ପାଇଥିତି। ତାର୍ ପରେ ଧୀରେ ଧୀରେ ଯାଇକରି ଜାନି ହେସି ଯେ ସେ ମେହେଜିଟା କେନ୍ତା ଅଛେ ବୋଲିକରି। ସେଟା ଟାଇମ୍ ଉପରେ ମଣିଷଟା ବଦଲିସି। ଆର୍ ସିରିୟସ୍ କଥା କହେମି ବେଲେ କିନି ମୁଇଁ ଇମାନକେ ଯେତେବେଲେ ମନା କରସି ଯେ ଏତେ ଟାଇମ୍ ତମର୍ ପାଖେ ନାଇଁ ହୁଏ କି ଘରର୍ ଲାଗି ଟିକେ ଟାଇମ୍ ନାଇଁ ବାହାରୁଛି, ଯେନ୍ତା କି ହସ୍ପିଟାଲ୍ ଯିବାର୍ କଥା, ତ ମୁଇଁ ଆସ୍ଲା ପରେ କହେଲି ଯେ ଏତ୍କି ତମର୍ ପାଖେ ଟାଇମ୍ ନାଇଁ ବାହାରୁଛେ, ମୁଇଁ ବି ଜାନି ପାରୁଛେଁ ଯେ ତମେ ବିଜି ରହୁଛ, ବାକି ଏତ୍କି କାମ୍ କରବାର୍ ଆବଶ୍ୟକ୍ ନାଇଁ ନା ଇଛନର୍ ବେଲକେ, ହେଲ୍ଥ ଲାଗି ବି ଭଲ୍ ନାଇଁ ସେ, ଆର୍ ନିଜର୍ ଲାଗି ବି ଭଲ୍ ନାଇଁ ସେ। ତ ଟାଇମ୍ ବି ବାହାରବାର୍ ନାଇଁ, ବହୁତ ସାରା ଜିନିଷ୍ ଏନ୍ତା ମୁଇଁ କହେଲି। ତ ସେତେବେଲକେ କିନି ମାନେ ପୁରା ରାଗ୍ ବବୁଲା ହେଇଗଲେ, ଆରୁ ଯାହା ବି କରୁଛେଁ ନାଇଁ କେଁ ତକା ଇଟା ଲାଗୁଛେ। ଆରେ ଯେନ୍ ଜିନିଷ୍ଟା ତମେ ସାକ୍ତୁନ୍ ବହୁତ ଆନି ଆନି କରି ଫିକି ଦଉଛ, ତ କମ୍ କମ୍ ଆନ। ଯଦି ତମେ ଧରିନିଅ ତମେ ଟାଇମ୍ ନାଇଁ ହଉଛେ ତ କମ୍ ସାମାନ୍, କମ୍ ସାକ୍ତୁନ୍ ଜଗାହ, ଏତ୍କି ଜଗାବାର୍ କାଏଁ ଜରୁରୀ ଅଛେ? ଆମର୍ ଆଁଟ୍ କିନି ବହୁତ ନି ବହୁତ ବଡ଼୍ ଅଛି, ଜାନୁଛ କିନି? ସେଥି କିନି କାମ୍ କରବ ବେଲେ କିନି ବିଲକୁଲ୍ ବି ଟାଇମ୍ ନାଇଁ ପୁରବାର୍। ସେନ ଆଏଜ୍ ସରବା, କାଏଲ୍ ସରବା ବଲୁ ବଲୁ କିନି ନୂଆ କାମ୍ ହାଜର୍ ହେଇଯାଉଛେ। ଆର୍ ଆମେ ହସ୍ପିଟାଲ୍ ଟିକେ ବି ଯାଇ ନାଇଁ ପାରବାର୍। ଭଲ୍ କରି ବୁଝେଇ ବୁଝା କରି ଯଦି କହେବ, ଯଦି ନାଇଁ ମାନଲେ କିନି, ସିଧା ରାବଣ ବାଗି ହେସନ୍ ନା ସେ ମୁନୁଷ୍ ମାନେ, ଜାନିଛ, ରାବଣ ବାଗି ଧ୍ୱଂସ ହେଇଯିବେ। ଆର୍ ଇ ଲୋକକେ କିନି ଯେତେ ବି କହେସି ମୁଇଁ, ମୋର୍ କଥାକେ ବିଲକୁଲ୍ ବି ନାଇଁ ମାନନ୍। ଆର୍ ଲାଷ୍ଟ ମୋମେଣ୍ଟରେ ଯାଇ କରି କିନି କାଣା କହେବେ, ହଁ, ତୁଇ କାଲ୍ କାଢ଼ଲୁ ବୋଲି ଏନ୍ତା ହେଲା। ଆରେ ଭଲ୍ ଲାଗି ମେହେଜି କହେସି, କାହାର ଖରାପ୍ ନାଇଁ ଚାହେ, ମୁନୁଷ୍ର ଖରାପ୍ କେନ୍ ମେହେଜି ଚାହେଲା ନା କେଁ ଆଏଜ୍ ତକ୍ କହ ତ? ତ ମୁଇଁ କିନି ଆଏଜ୍ ବନଉଛେଁ ଇଟା ପରାଠା, ଆରୁ ଆଏଜ୍ ଗୁଟେ ଅଲଗା ହିଁ ପରାଠା ବନାମି। ଗୁଟେ ବୁନ୍ଦି ଖାଏଲା ଆର୍ ଗୁଟେ ଭୁଜା ଖାଏଲା ଆର୍ ପଲାଲା। ମାନେ ଦେଖ, ସକାଲୁ କିନି 10 କେତେବେଲେ ବାଜି ଯାଉଛେ ଜାନି ବି ନାଇଁ ହେବାର୍। ତ ହେଥିର୍ ଲାଗି ମୁଇଁ କହେଲି ଯେ ପରାଠା ଯଦି ବନାମି ଲେଟ୍ ହିଁ ହେବା, ତ ତମେ ଦୁଇଟା ସ୍କୁଲ୍ ଯାଇକରି ଆସ୍ବ, 1 ବଜେ ଖାଏବ ବୋଲିକରି ମୁଇଁ ବନେଇ ଦେଇଥିମି ବେଲେ। ତ ଗୁଟେ ଭୁଜା ଖାଏଲା ଆରୁ ଗୁଟେ ନର୍ମାଲି ବୁନ୍ଦି ଖାଏଲା ଆର୍ ପଲାଲେ ଦୁଇଟା ସ୍କୁଲ୍ ପଢ଼ି। ଆର୍ 10 ବାଜଲା ଟାଇମ୍କେ, 10 ବାଜବାକେ 15 ମିନିଟ୍ ଆକ୍ଚୁଆଲି ଥିଲା, ଆର୍ ମୁଇଁ କିନି ଇନ ବନଉଛେଁ ପରାଠା। ତ ତବା ବି ବାହାର୍ କରି ସାରିଛେଁ ଧୁଇ ଧୁଆ କରି, ତ ଆପଣମାନେ ଦେଖୁଛନ୍ ଏକା, ନାଇଁ ଦେଖିକରି କାହିଁ ଯିବେ କହ? ତ ପହେଲା ତ ଅଟା ମୁଇଁ ଚଟକିବା ଷ୍ଟାର୍ଟ କଲି, ଆର୍ ବହୁତ ନାଇଁ ବନା ହେ, ଯେନ୍ତା କି ମତେ ପଟେ ଅଧେ ସକାଲୁ ବସ୍ ପଟେ ଅଧେ ଚାର୍ ପାଞ୍ଚ ପଟ ଖାଇଦେମି, ମତେ ବସ୍ ଝୁମରା ଲାଗ୍ବା, ମତେ କିଛି କାମ୍ କରବାକେ ମନ୍ ନାଇଁ ଲାଗେ। ତାପରେ ମୁଇଁ ଇନ ଚଟକି ଦେଲି, ଆର୍ ଇନିକେ ଯେତେବେଲେ ରଖନି ଗ୍ୟାସ୍ କିନି, ମତେ କିନି ଆମର୍ ରନ୍ଧା ଘର୍ ବହୁତ ବଡ଼୍ ହେଇଗଲା ନା, ନୂଆ ନୂଆ ଟାଇପ୍ର ଏନ୍ତା ଲାଗୁଛେ। ପହେଲା ତ ତଲେ କପଡ଼ା ଗୁଟେ ଦେନି, ନାହେଲେ ମାର୍ବଲରେ କିନି ଫିସଲିସି ବଲ ତ। ତାର୍ ପରେ ନଡ଼ିଆ କୁରା ଟିକେ ଥିଲା, ହେଦିନ ଯେନ୍ ମୁଇଁ ନଡ଼ିଆକେ ଖିରି ବନେଇଥିଲି, ସେନ ନଡ଼ିଆ କୁରା ଟିକେ ଥିଲା, ତ ପାଉଡର ବାଲା ନଡ଼ିଆ ଟିକେ ବାହାର୍ କଲି, ସେନ ଚିନି ଟିକେ ଦେଲି, ଆର୍ ସେନ କିନି ମୁଇଁ ନଡ଼ିଆର ଆଜ୍ ପରାଠା ବନାମି। କାଣା କେବେ ଆପଣମାନେ ଟ୍ରାଏ କରିଛନ୍ କେଁ ଯେ କହେବେ ମତେ। ତ ସେଟାକେ ପହେଲା ଗୁଲା ଇଟା ମୁଇଁ ବନଉ ବନଉ କେ ଲାଇଟ୍ ବି ଭଟ୍ କରି ପଲେଇଗଲା। ଲାଇଟ୍ର କିନି କହ ନାଇଁ ନା କଥା, ଯେତେବେଲେ ମନ୍ କଲେ ପଲେଇ ଯାଏସି। ତ ଆମର୍ ଗାଁ ଗହଲିରେ ହେନ୍ତା ଏକା ହେସି, ଟାଉନରେ ବି ହେନ୍ତା ହେସି, ଗାଁ ଗହଲି ବୋଲି ନାଇଁ ସେ, ଜଙ୍ଗଲ ଏରିଆ ବୋଲି କରି ହେନ୍ତା ହେସି ବୋଲସି ମୁଇଁ। ତାପରେ ମୁଇଁ ରୁଟି ବେଲବାରଟା ଷ୍ଟାର୍ଟ କରିଦେଲି, ଇନ ଦେଖିପାରୁଥିବ। ଆରୁ ପାଞ୍ଚ ଛଅ ପଟ୍ ହିଁ ବନାମି ଆମେ ଯେତେ ବି ନିକେଁ। ଦେବ୍‌କେ କିନି ପଟେ ଅଧେ ରଖିଦେବାକେ ପଡ଼୍ସି, ନାଇଁ ହେଲେ କିନି ଆସ୍ବେ ଘରକେ, ଇନଫେକ୍ସନ୍ କରବେ। ଆର୍ ଦେଖ୍ବେ ଯେ କି ନିଜେ ଇନଫେକ୍ସନ୍ ବନି ମୁଇଁ ନି ଜାନେ, ମୋର୍ ଥୁତନାରୁ ସେ ୱାର୍ଡ଼ଟା ନାଇଁ ହେଇ ବାହାରେ। ତ ସବୁ ଚାରିଆଡ଼େ କିନି ଦେଖ୍ବେ। ଆରୁ ଆଏଜ୍ କାଣା ଗୁଟେ ତ ବନିଥିଲା, ମୋର୍ ଲାଗି ନେଇନା, ମତେ ନେଇ ରଖିଦେଇନା। ତ ହେଥିର୍ ଲାଗି କିନି ମୁଇଁ ତାକର୍ ଲାଗି ବି ବନେଇ ଦଉଛେଁ, ଜାନୁଛ କିନି। ତ ଯେବେ ବି ମୁଇଁ ଜାଣା ଗୁଟେ ବି ବନାସି କିନି, ଯଦି ଟାଇମ୍ ହେସି କିନି ତାକର୍ ଲାଗି ଗୁଟେ, ସେମାନେ ତ ବାହାରକେ ଯାଏସନ୍ ସବୁଦିନ୍, ସିଙ୍ଗଡ଼ା, ବିରି ବଡ଼ା, ପକୋଡ଼ି, ଇଟା ସେଟା ସବୁଦିନ୍ ଖଉଛନ୍। ଲେକିନ୍ ଆମେ ଘରେ ଥିଲା ଲୋକ୍ କେବେ କେବେ ତ ଖଉଛୁଁ ନି କେଁ? ଯାହା ବି ଘରେ ବନଉଛୁଁ ସେଟା ହିଁ ଖଉଛୁଁ, ତ ଘରେ ହିଁ ବନେଇ କରି ଖାଏସୁଁ। ତ ତାପରେ କିନି ଇନ ମୁଇଁ ଦେଖ ଭିତରେ ନ ପୁର୍ ଭରିଦେଲି, ତାପରେ ସେଟାକେ ମସ୍ତ ବେଲିଦେଲି। ଲେକିନ୍ କିନି ଏତେ ଟାଇମ୍‌ରେ ମୋର୍ ମନ୍‌ରେ ଗୁଟେ ଜିନିଷ୍‌ଟା ଚାଲୁଥିସି ଯେ ଇମନ୍‌କେ ପସନ୍ଦ ଆସ୍ବା କେଁ? ଯଦି କିନି ଘାଏ ତାରିଫ୍ କରିଦେସନ୍ କିନି ମୋର୍ ତ ଦିନ୍ ହିଁ ବନିଯାଏସି। ମାନେ ମୁଇଁ ଯେତେ ବି ପରିଶ୍ରମ କରିଥାଏଁ, ମୁଇଁ ଯେତେ ଜିନିଷ୍ ବି ବନେଇଥାଏଁ, ଟିକେ ନେଇକେଁ ଭଲ୍ ଲାଗୁଛେ ବୋଲିକରି କହିଦେବେ କିନି, ମୋର୍ ଦିନ୍ ବନିଯାଏସି ଏକ୍ଚୁଆଲି। ମାନେ ଆର୍ ନେକ୍ସଟ ଟାଇମ୍ କିଛି ଗୁଟେ ନୂଆ ବନାତି, ଆର୍ ଗୁଟେ କିଛି ନୂଆ ବନାତି, ଏନ୍ତା ଫିଲ୍ ହେସି ମତେ। ତାପରେ କିନି ଇଟା ଦେଖ ଭରିଦେଲି, ତାପରେ ଗୁଲା କରିଦେଲି, ଆର୍ ଗୁଲା କରିକିନା ଇଟାକେ ବେଲିଦେମି। ଆଲୁ ପରାଠା ମୋର୍ ହାତେ ଏନ୍ତା କରି ବେଲା ନାଇଁ ଯାଏ, କାଏଁଥିର୍ ଲାଗି ସେଟା ଫାଟି ଫାଟି ଯାଏସି। ଇଟା ସେ ଗୁଣ୍ଡ ବାଲାଟା ବୋଲି କରିକିନି ବଢ଼ିଆ ସେ ବେଲି ହଉଛେ। ଆରୁ ଇଟା ଗୁଟେ ସାଇଡ଼୍ ରୁ ହିଁ ବେଲିମି, ଉଲ୍ଟେ ପୁଲ୍ଟେ କରି ବିଲକୁଲ ବି ବେଲି ନାଇଁ ହେବାର୍। ଉଲ୍ଟେ ପୁଲ୍ଟେ କରି ବେଲି ଦେଲେ କିନି ପୁରା ଫାଟି ଯାଉଛେ। ତ ଆରାମ ସେ କରି କମ୍ ଆଞ୍ଚରେ ମୁଇଁ ଇଟା ସିଝଉଛେଁ। ତାର୍ ପରେ କିନି ଉପରେ ତେଲ୍ ଦେମି ଆରୁ ତାପରେ ଉଲ୍ଟା ଉଲ୍ଟି କରମି। ଇଟା ତ ନାଇଁ ଫୁଲେ ବଲ ତ, ପରାଠା ତ ନାଇଁ ଫୁଲେ, ବାକି ଇଟାକେ ବଢ଼ିଆ ସେ ସେକବାର୍ ଥିସି, ତ ହେଥିର୍ ଲାଗି କମ୍ ଆଞ୍ଚରେ କିନି ଇଟାକେ ମୁଇଁ ସେକୁଛେଁ, ଯେନ୍ତାକି ହାତ୍ ବି ଲଗେଇ ହେବା। ତାପରେ ଇନ ତେଲ୍ ଟିକେ ଦେଲି, ଦେଖି ପାରୁଥିବ। ଆର୍ ତେଲ୍ ଦେଇ ସାରଲା ପରେ କିନି ଇଟାକେ ବଢ଼ିଆ ସେ କରି, ବହୁତ ତେଲ୍ ନାଇଁ ଦେବାର୍, ହାଲକା ହାଲକା ଟିକେ ତେଲ୍ ଦେଇଛେଁ, ପରାଠା ଯେହେତୁ ବନଉଛେଁ ହେଥିର୍ ଲାଗି। ତାପରେ ଇଟା ଗୁଟେ ରେଡି ହେଇଗଲା। ତାପରେ ଫେର୍ ଗୁଟେ ଇଟା ମୁଇଁ ବନେଇଦେଲି। ଉପର୍ ସାଇଡ୍ କେ ଯେନ୍ ଆଡ଼େ ନଡ଼ିଆ ମୁଇଁ ଭରିଥିଲି କିନି ସିଆଡ଼େ ଉପର୍ କରିଦେଲି, ଆରୁ ଯେନ୍ ଆଡ଼େ କିନି ଟିକେ ମୁଟା ରୁଟି ଥିଲା ସେ ସାଇଡ୍ କେ ତଲ୍ କରିକରି ସେକୁଛେଁ। ସେ ସାଇଡ୍ ଟିକେ ଭଲସେ କରି ସେଖି ହେବା, ତାପରେ ଉଲ୍ଟା ପୁଲ୍ଟା କରିକରି ସେଖିଦେମି ବୋଲି। ତ ଏନ୍ତା କରିକିନି ମୁଇଁ ପାଞ୍ଚ ଛଅ ପଟ୍ ବନେଇ ପକେଇଥିଲି। ଆରୁ ଖାଇବାରେ ତ ବହୁତ ଭଲ୍ ଲାଗୁଥିଲା। ମୁଇଁ ବି ଫାର୍ଷ୍ଟ ଟାଇମ୍ ଇଟା ଟ୍ରାଏ କରିଥିଲି, ଜଣକର୍ ରେସିପି ଇଟା ଆଇଡ଼ିଆ ନେଇ କରି ହିଁ ବନେଇଥିଲି। ମୋର୍ କିଛି ଇଥି ହାତ୍ ପାତ୍ କିଛି ନାଇଁ ନା ବଲ ତ, ସତ୍ କହେମି ବେଲେ ହେବା, ମୁଇଁ ବି ନି ଜାନିଥାଇ ଯେ ଏତେ ଭଲ୍ ଲାଗି ପାରବା ବୋଲିକରି। ତ ଜଣକର୍ ରେସିପି ହିଁ ତାକର୍ ରୁ ନେଇ କରି ମୁଇଁ ବନେଇଥିଲି ଯେ ଏନ୍ତା କରି ବି ବନାସନ୍ ବୋଲିକରି। ହଁ, ଚିନି ବାଲା ତ ମୁଇଁ ଶୁନିଥିଲି, ଲେକିନ୍ ନଡ଼ିଆ ଚିନି ବାଲା ମୁଇଁ କେବେ ବି ନାଇଁ ଶୁନିଥାଇ। ନାଇଁ ହେଲେ ତ ଆଗରୁ କେତେ ଥର ବନେଇ ସାରିତି ନା, ଏତ୍କି ବର୍ଷ ମୋର୍ ଭିଡ଼ିଓ ଦେଖଲା ଭିତରେ କେବେ ବନେଇଛେଁ କେଁ କହ? ତ ଇନ ତାପରେ ମୁଇଁ ସେକିଲି, ଦେଖି ପାରୁଥିବ। ଏବେ କିନି ଚାରିଟା ଯଦି ବି ଆମେ ଏକା ସାଙ୍ଗେ ରାନ୍ଧମା ବେଲେ ବି ବଢ଼ିଆ ସେ ରାନ୍ଧି ହେବା, କେନ୍ଥିର୍ ଲାଗି ରନ୍ଧା ଘର ଆମର୍ ଟିକେ ଉଷାର୍ ହେଇଗଲା ବେଲକେ ନି କେଁ। ତ ଯେତେବେଲେ କିନି ପର୍ଚିକେ ଆମେ ତଲ୍କେ ସିରମେଟ୍ କରିଦେମୁ, ହେତେବେଲକେ କିନି ମୁଇଁ ରନ୍ଧା ଘରେ ଆଉ କିଛିଟା ଚେଞ୍ଜ କରମି। ସେଥିର୍ ଲାଗି ନୂଆଖାଇ ତକ୍ ୱେଟ୍ କରିଛେଁ। ନୂଆଖାଇ ତକ୍ କେ ଇମନକେ ମୁଇଁ କହିଛେଁ, ସିରମେଟ୍ ଟିକେ କରିଦିଅ ତଲ୍କେ, ମେଟାଲ୍ ଟିକେ ଆନିକରି, ଯାହା ହଉ ନାଇଁ ହଉ। ଆର୍ ମୁଇଁ ମାଏଟ୍ ଲିପି ଆର୍ ନୁଡ଼ା ଘଷି ବିଲକୁଲ୍ ନାଇଁ ପାରେ ନା। ଆର୍ ମତେ କିନି ଏକ୍ଚୁଆଲି ଦେଖ, ଲୁହି କରି ଯଦି ନୁଡ଼ା ଘଷିମି, ମୁଇଁ ସେଟା ପାରବାର୍ ନାଇଁ, ବସିକରି ନୁଡ଼ା ଘଷି ପାରବାର୍ ନାଇଁ। ମୋର୍ ମୋଟାପା ଲାଗି ଏଖା ମତେ କିନି ବହୁତ ମୁଟା ହେଇଯାଇଛେ। ହେନ୍ତା ତ ଦେଖ, ମୁଇଁ ଦିସ୍ବାରେ ହେତେ ମୁଟା ନାଇଁ ଦିସ୍ବାର୍, ହାଇଟ୍ ଫାଇଟ୍ ଅଛେ ମୋର୍ ହେଥିର୍ ଲାଗି, ବାକି ହେତେ ମୁଟା ନାଇଁ ଦିସ୍ବାର୍, ଲେକିନ୍ କିନି ମତେ ବହୁତ ପ୍ରୋବ୍ଲେମ୍ ହଉଛେ ମୁଟାପା। ତ ମତେ କିନି ଜଣେ ପଚରଉଥିଲେ, "ଦିଦି, ମୁଇଁ ତ 20 ବର୍ଷରୁ କିନି 65 ହେଇଗଲି ନା, ତମେ କେତେ ଅଛ?" ବୋଲିକରି। ତ ମୁଇଁ କିନି ଯେତେବେଲେ ପାତଲା ଥିନି, ସେତେବେଲେ ବି 72 ଥିଲି। ଯେତେବେଲେ ମୋର୍ ଗ୍ରୀନ୍ କଲର୍ ଯେନ୍ ନାଇଁ କେଁ ସେ ଚିକନକାରୀର ଗୁଟେ ଡ୍ରେସ୍ ପିନ୍ଧେ, ଆପଣମାନେ ଦେଖିଥିବେ, ସେ ଟାଇମ୍ରେ ମୁଇଁ 72 ଥିଲି, ମାତର୍ ହେଇ ଡ୍ରେସ୍ ହଉଥିଲା। ଲେକିନ୍ ଆଜ୍ ବି ହେ 72 ଅଛେ, ମାତର୍ ମୋର୍ ଦେହର ମାନେ ମୁଇଁ ମୋଟା ହେଇଯାଇଛେଁ, ବାକି ହେଇଛେଁ, ବାକି ସେଇ ଡ୍ରେସ୍ଟା ଏଛେନ୍ ମତେ ବିଲକୁଲ୍ ବି ନାଇଁ ହେବାର୍ ନା। ମାନେ ଯେନ୍ ଡ୍ରେସ୍ ମାନେ ମୁଇଁ 72 ଥିଲା ବେଲେ ପିନ୍ଧୁଥିଲି, ଆଉ ସେଟା ମତେ ହଉଥିଲା, ଲେକିନ୍ ଏବେ ଯେତେବେଲେ ସେ 72 ଅଛେଁ, ଏବେ ମତେ ନାଇଁ ହେବାର୍। ମତଲବ୍ ଇଟା ଯେ ମୋର୍ ଦେହ ଫୁଲିଛେ, ଲେକିନ୍ ଓଜନ୍ ନାଇଁ ବଢ଼ବାର୍। ମୁଇଁ ହେତେ ଦିନୁ ହିଁ 72 ଅଛେଁ, 72 ହିଁ ଅଛେଁ, ବାକି ମୋର୍ ଦେହ ଫୁଲୁଛେ। ମୁଇଁ ଇଟା ବୁଝି ନାଇଁ ପାରବାର୍ ଯେ ମୁଇଁ କେନ୍ତା କରି ଏନ୍ତା ହଉଛେଁ ବୋଲିକରି। ଏଥିର୍ ଲାଗି କିନି ସବୁ ଜିନିଷ୍କେ ଇମାନେ ଭାବସନ୍ ଯେ କିନି ଦେଖିଛେ ନା, ଜାନିଛେ ନା। ମୁଇଁ କିନି ଏଖଲା ବି ଯାଇକରି ଡକ୍ଟର ଦେଖିକରି ପଲେଇ ଆସ୍ତି, ଲେକିନ୍ ମୁଇଁ ମରବାଟା ପଛେ ସ୍ୱୀକାର ଅଛେ ମତେ, ଲେକିନ୍ ମୁଇଁ କେବେ ବି କିନି ଆରୁ ଇ ଜିନିଷ୍ଟା ନାଇଁ କରେ, ମୁଇଁ ଏଖଲା ଯାଇକରି ଦେଖିକରି ପଲେଇ ଆସ୍ତି। କେନ୍ଥିର୍ ଲାଗି କି ଘରେ ନା ଅଶାନ୍ତି ଚାହେଁବାକେ ମୁଇଁ ବିଲକୁଲ୍ ବି ନାଇଁ ଚାହେଁ, ଜାନିଛ। ମାନେ କିଏ ମଣିଷଟା ଚାହେଁସି ଯେ ଘରେ ଅଶାନ୍ତି ହଉ ବୋଲିକରି କହ ତ? ହେଥିର୍ ଲାଗି ଏଖା କିନି ମତେ ମନ୍ ବିଲକୁଲ୍ ନାଇଁ ଚଲବାର୍। ତ ଇନ ମୁଇଁ ବନେଇ ସାରଲି, ବନେଇ ସାରଲା ପରେ କିନି ଏବେକା ବାରି ଅଛେ ମୋର୍ କେଚରା ଜବଡ଼ା ସକଲିବାରଟା। ଏଜ୍ କିନି ଭେଜାକେ ରଖିଦେଇଛନ୍, ଇ ଭେଜା ବି ଦେଖିକରି ମୁଇଁ କହେଲି, ଗୁଟେ ମଣିଷ୍ର ଜୀବନ ବିଲକୁଲ୍ ବି ନାଇଁ ସହେ, ଘିନି ଆନଲା ଜିନିଷ୍ କେନ୍ତା ବରବାଦ୍ କରୁଥିଲେ ଜାନିଛ ତ। ଯେତେ ବି କିନି ତମେ ଜିନିଷ୍କେ ଅନାଦର କରବ କିନି, ସେ ଜିନିଷ୍ଟା ତମର୍ ଘରକେ ଆର୍ ନାଇଁ ଆସେ ବୋ। ମତେ ଲାଗ୍ସି କିନି ମୋର୍ କିସ୍ମତ୍ରେ ଅଛେ ବୋଲିକରି ଆମର୍ ଘରକେ ଲକ୍ଷ୍ମୀ ଆସୁଛେ ବାଗିର୍ ଲାଗ୍ସି। ମାନେ କମଉଛନ୍ ସତ୍ କଥା। ଆଗରୁ ବି କମଉଥିଲେ, ଯେତେବେଲେ ବ୍ୟାଚଲର୍ ଥିଲି ସେତେବେଲେ ବି କିନି 18 ଘଣ୍ଟା କାମ୍ କରୁଥିଲେ, ହେନ୍ତା ନାଇଁସେ ଯେ କାମ୍ ନାଇଁ କରୁଥାଇ। ଲେକିନ୍ ଯେତେବେଲେ କିନି ତାକର୍ ଲାଇଫ୍ରେ ମୁଇଁ ଆସ୍ଲି କିନି, ସେତେବେଲୁ ତାକର୍ ହାତେ କିନି ପଏସା ଧରା ଦଉଛେ। ତ ସେଟାକେ ଏନ୍ତା ବୋତରେ ଅନାଦର କରବାର୍ ତ ଠିକ୍ ନାଇଁ ସେ ନା ବାବୁ, ମନ୍ ନାଇଁ ସହେ ଏନ୍ତା ଜିନିଷ୍ ଫିକ୍ଲେ। ଆଜ୍ କିନି ବହୁତ ଭଲ୍ ଖରା କରୁଛେ। ତ ମୁଇଁ ତ ଯେତେ ବି ଓଲ୍ କପଡ଼ା ଥିଲା ସବୁକେ ଶୁଖେଇ ଦେଲି, ଆରୁ କିଛି କପଡ଼ା ଲତା ଜାଖି ଦେଇଛେଁ, ଯେନ୍ଟା କି ଛୁଆମାନେ ସ୍କୁଲ ଯାଇ ସାରଲା ପରେ ମୁଇଁ ଛଡ଼ାସି। ତ ଏବେ ସେଟାକେ ଛଡ଼ାମି। ପହେଲା ଚାଉଲ୍ ଟିକେ ବସେଇ ଦେସି, ଫଟାଫଟ୍ ଛଡ଼େଇ ଦେମି, ଫଟାଫଟ୍ ଅଁଖଲେ ଦେମି, ଆରୁ ଫଟାଫଟ୍ ଶୁଖେଇ ଦେମି। ଏନ୍ତା ତ ନାଇଁ କହେ ଯେ ପୁରା ରଟ୍ ଖରା କରୁଛେ, ବାକି ଟିକେ ଟିକେ ବାଦଲ ବାଦଲ ଟାଇପ୍ର ଖରା କରୁଛେ, ବାକି ଭଲ୍ ଖରା କରୁଛେ। କେତେ ଦିନ ପରେ ଯାଇକରି ଖରା ଦିଶୁଛେ ମା, ବିଶ୍ୱାସ କରବେ। ଖରା କିନି ଯେନ୍ତା ମାନେ ଗଛ୍ ଖୁଟ୍କେ ଜରୁରୀ ବଢ଼ବାର୍ ଲାଗି, ଫୁଲ୍ ଫୁଟବାର୍ ଲାଗି, ଫଲ୍ ଧରବାର୍ ଲାଗି, ମଣିଷ୍ ବି ହେନ୍ତା ଜରୁରୀ। ଆର୍ ଇ ଖରା ଯଦି ନାଇଁ ବାଜବା ଦେହତି କିନି, ବିମାର୍ ହେବାର୍ ମାନେ ଗ୍ୟାରେଣ୍ଟି ଇଟା, ବିମାର୍ ହେବ ହିଁ ହେବ। ଏନ୍ତା କାହାର୍ ଘରେ ଇଛନ ଟାଇମ୍ରେ ନାଇଁ ନା, ଯାହାର୍ ଘରେ ଆମକେ ଖାଁସି ନାଇଁ କରବାର୍, ସର୍ଦି ନାଇଁ କରବାର୍, ଜର୍ ନାଇଁ ହେବାର୍, ମୁଡ଼୍ ନାଇଁ ହେବାର୍, କେନ୍ ନା କହିପାରେ। ତ ମୁଇଁ ଚାଉଲ୍ ଟିକେ ବସାସି। ଆଜ୍ ଗୁଟେ ଜିନିଷ୍ଟେ ମୁଇଁ ବନାମି। ବହୁତ ମୁସ୍କିଲ୍ ସେ 3 ଦିନ ଭିତରେ ଆଜ୍ ଟାଇମ୍ ବାହାର କରିଛେଁ।